ହ୍ୟାଲୋ ଏଭ୍ରିୱାନ୍, ମୁଇଁ ଭୀଷ୍ମା ଆପଣଙ୍କୁ ମୋର୍ ଭୀଷ୍ମା ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ମୋର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ୍ ଭିଡ଼ିଓକେ ସ୍ୱାଗତ ଜଣାଉଛେଁ। ତ ଭିଉଅର୍ସ, କେନ୍ତା ଅଛନ୍ ଆପଣମାନେ? ଆଶା କରିବି ଆପଣମାନେ ସମସ୍ତେ ଭଗବାନଙ୍କର କୃପାରୁ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଆପଣମାନେ ପଶ୍ଚିମ ଓଡ଼ିଶାର ସମସ୍ତେ ଜାଣିଥିବେ, ଆଏଜ୍ ଆମର୍ ଗୁଟେ ପର୍ବ ଏ, ଗୁଟେ ତିହାର ଏ, ଯେନ୍ଟାକି ପୁଷ୍ପୁନି ତିହାର କହେସନ୍। ଆଉ ପୁଷ୍ପୁନି ତିହାର ଲାଗି ବଡ଼ମାନକେ ମୁଇଁ ନମସ୍କାର କରୁଛେଁ, ଆଉ ଛୋଟମାନେ ଯେତେ ବି ଅଛନ୍ ସମସ୍ତଙ୍କୁ ଶୁଭେଚ୍ଛା ଜଣାଉଛେଁ। ତ ଆଏଜକା ଆମେ ବି ପୁଷ୍ପୁନି ତିହାର ମାନୁଛୁଁ। ଆମେ ସମସ୍ତେ ମିଶିକରି, ମୋର୍ ଦାଦାମାନେ, ଭାଉଜମାନେ ସମସ୍ତେ ମିଶିକରି ପୁଷ୍ପୁନି ତିହାର ମାନୁଛୁଁ। ତ ପୁଷ୍ପୁନି ତିହାର କେନ୍ତା ମାନୁଛୁଁ ଯେ ସେଟା ଆପଣମାନେ ଦେଖବେ। ତ ଆଏଜ୍ ଯଦି ଚ୍ୟାନେଲ୍ରେ କେହି ନୂଆ ଭିଜିଟ୍ କରୁଛନ୍ ବେଲେ ଆପଣଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ ମୋର୍ ଚ୍ୟାନେଲ୍ରେ। ଆଉ ପୁରୁଣା ହେଇକରା ଯେ ବି ମୋର୍ ସାଙ୍ଗେ ଯୁଡ଼ି ହେଇକରା ଅଛନ୍ ଆଗରୁ, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଦେବି ଆପଣଙ୍କର ସପୋର୍ଟ ଲାଗି। ତ ଭିଉଅର୍ସ, ଆଏଜ୍ ମୁଇଁ ଆପଣଙ୍କୁ ଭିଡ଼ିଓରେ ଦେଖାବି ଆମେ ପୁଷ୍ପୁନି ତିହାର କେନ୍ତା ମାନୁଛୁଁ ଯେ। ଆଉ ଆପଣମାନେ ବି ପୁଷ୍ପୁନି ତିହାର କେନ୍ତା ମାନଲେ ଯେ କମେଣ୍ଟ ବକ୍ସରେ ବତାବେ। ଆଉ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଭିଡ଼ିଓକେ ଲାଇକ୍ କରବେ, ବହୁତ ଭଲ୍ ଲାଗଲା ବେଲେ ସେୟାର କରିଦେବେ। ଆଉ ଯଦି ନୂଆ କରି କେହି ଚ୍ୟାନେଲ୍ରେ ଅଛନ୍ ବେଲେ ଦୟାକରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଚାଲୁନ୍ ଭିଉଅର୍ସ, ଏଖେନ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ତ ଆପଣମାନେ ସମସ୍ତେ ଦେଖିପାରବେ ଆମେ ପୁଷ୍ପୁନି ତିହାର କେନ୍ତା ମାନୁଛୁଁ ଯେ। ତ ଭିଉଅର୍ସ, ମୁଇଁ ଏଖେନ୍ ଘରୁ ବାହାରୁଛେଁ ଏଇଟା, ଆଉ ଯେନେ ଆମେ ତିହାରଟା ମାନୁଛୁଁ, ମାନେ ଭୋଜିଟା କରୁଛୁଁ, ସେ ଜାଗାଟା ବହୁତ ପାଖେନ ଅଛେ। ତ ଚାଲୁନ୍, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଆପଣମାନେ ଦେଖିପାରବେ ମୁଇଁ ସେନେ ପହଞ୍ଚୁଛେଁ ଆଉ ଦେଖଉଛେଁ ଆପଣଙ୍କୁ କାଣା କାଣା କରୁଛୁଁ ଯେ। ହଁ। ମାଂସ।